ହ୍ୟାଲୋ ଫ୍ରେଣ୍ଡସ୍, ଆପଣମାନେ ତ ଦେଖିଥିବେ ନଦୀ ସମୁଦ୍ର ଭିତରେ ବହୁତ ବଡ଼େ ବଡ଼େ ଲମ୍ବା ଲମ୍ବା ବ୍ରିଜ୍ ବନା ହେଇଥିସି। ତ ଏତ୍କି ପାନି ଥାଇକରି ସେ ଭିତରେ ପିଲର କେନ୍ତା ଖାଡ଼ା କରସନ୍ ଆଉ କେନ୍ତା ବନାସନ୍, ସେଟା ତ ଆପଣ ସବକରି ମନ ଭିତରେ ସେ ପ୍ରଶ୍ନଟା ଥିବା। ତ ଆଜକା ମୁଇଁ ଆପଣମାନଙ୍କୁ ସେ ବ୍ରିଜ୍ କେନ୍ତା ବନାସନ୍, ପିଲରଟା କେନ୍ତା ବନାସନ୍ ପାନି ଥାଇକରି, ସେଟା ଆପଣମାନଙ୍କୁ ବତାମି। ଚାଲୁନ୍। ଯଦି ଆପଣମାନେ ଆମର ଚ୍ୟାନେଲ୍କେ ଏଖନ୍ ଯାଏ ସବସ୍କ୍ରାଇବ୍ ନାଇଁ କରନ୍ ବେଲେ ସବସ୍କ୍ରାଇବ୍ କରିଦଉନ୍, ଆଉ ସବସ୍କ୍ରାଇବ୍ କଲା ପରେ ଯେନ୍ ଘଣ୍ଟି ବି ଦିଶବା, ସେ ଘଣ୍ଟିଥି ଦାବି ଦେଲେ ତାର୍ ଉପରେ ଗୁଟେ ଅଲ୍ ଆଏବା, ସେଟାକେ ଦାବି ଦଉନ୍ ଯେ ଆମର ଏନ୍ତା ନୂଆ ନୂଆ ଭିଡ଼ିଓ ଆପଣମାନଙ୍କୁ ନି ସବୁନୁ ପହଲା ପହଞ୍ଚବା ଆଉ ଆପଣମାନେ ଦେଖିପାରବେ। ତ ପାନି ଭିତରେ ପିଲର ବନାବାର୍ ଲାଗି ଗୁଟେ କପର ଡ୍ରମ୍ କୁହାଯିସି ସେଟାକେ, ସେଟା ବନା ହେସି। ଗୋଲ ଆକାରରେ ବି ବନେଇ ପାରସନ୍, ନାହେଲେ ଯେନେ ଦରକାର ପଡ଼ବା ସେନେ ଚାରଖୁଟିଆ ବି ବନାବେ। ଆଉ ସେଟାକେ ସେ ପାନି ଭିତରେ ସେଟାକେ ପହଲା ବାହାର ଜାଗାନେ ଗୁଟେ ବନେଇକରି ସେଟାକେ ଫିଟିଂ ହେଇ ସାରଲା ପରେ ପାନି ଭିତରେ ସେଟାକେ କ୍ରେନ୍ ଦ୍ୱାରା ଛଣା ହେସି। ଆଉ କ୍ରେନ୍ ଦ୍ୱାରା ଛାଣି ଦେଲା ପରେ ସେ ରହିଯିବା ପାନି ଭିତରେ ଯେନ୍ ଜାଗାନେ ପିଲର ଦେବାର ଅଛି। ତ ସେନୁ ଆଉ ଗୁଟେ ଓଜନ ବାଲା କ୍ରେନ୍ ଥି ସେଟାକେ ଦାବସି, ମାନେ ପ୍ରେସ୍ କରାହେସି, ଉପରୁ ସେଟାକେ ଦବା ହେସି, ସେଟା ତଲକେ ତଲକେ ପୁରା ଢୁକତେଲ୍ ଯିବା। ତ ଯେନିକେ ମାନେ ମାଟି ଭିତରେ ପୁରା ଢୁକବା, ଯେନେ ଲାଷ୍ଟ ଅଛି ଆଉ ଯେନୁ ନି ଯିବା ତଲକେ ଆଉ ନି ଦବବା, ସେତ୍କି ଦୂରେ ସେଟା ଛାଣି ଦେସନ୍। ଆଉ ଛାଣି ଦେଲା ପରେ ସେଟାକେ ମଟର ଲଗେଇକରି ସେ ପାନିକେ ଅଣ୍ଟା ଯିସି। ତ ସେ ପାନିକେ ଅଣ୍ଟେଇ ଦେଲା ପରେ ଗୁଟେ ଆମକୁ ମିଲିଗଲା ଢୁଡ଼ାଟେ, ଯେନିକି ବିନା ପାନିର। ତ ସେନୁ ପିଲର ବନାବା ଷ୍ଟାର୍ଟ କରସନ୍। ତ ସେନୁ ପିଲର ବନାବା ଷ୍ଟାର୍ଟ କରିକରି ତାପରେ ଉପର ଯେତେବେଲେ ପିଲର କମ୍ପ୍ଲିଟ୍ ହେଇଯିବା, ବନି ସାରିଦେବା, ସେତେବେଲେ ସେ କପର ଡ୍ରମ୍କେ ଅଲଗେଇ ଦେସନ୍। ଆଉ ଯେନ୍ ଜାଗାନେ ବହୁତ ଢୁଡ଼ା ଥିସି କି ଏନ୍ତା ଅଖାଡ଼ୁଆ ଜାଗା, ଯେନ୍ ଜାଗାନେ କି ପିଲର ଏନ୍ତା କପର ଡ୍ରମ୍ ଦେଇକରି ବନା ହେଇ ନି ପାରେ, ସେ ଜାଗାନେ କାଣା କରସନ୍, ସେନେ ପହଲା ତାର୍ନୁ ବଡ଼ ଆକାରରେ ଗୁଟେ ହେଇ ଏନ୍ତା କପରରେ ଗୋଲେଇ ଆକାରରେ ବନେଇକରି ସେଥି କିଛି ହାର୍ଡ ମେଟେରିଆଲ ସେଥି ଦେସନ୍, ଯେନେ କି ସେଟା ପୁରା ଗୁଟେ ଆକାର ନେଇଯିବା। ଆଉ ସେଟା ଯେତେବେଲେ ଜାମ୍ ହେଇଯିସି, ସେଟା ଜାମ୍ ହେଲା ପରେ ସେନେ ତାର୍ ଭିତରେ ଫେର୍ ଯେନ୍ତେ ପିଲର ବନାବାର୍, ସେ ପିଲର ଆକାରର ଫେର୍ ସେନେ ଗୁଲେଇଟେ କରିକରି କପରର ସେଟା କାଟି କାଟି ବାହାର କରିଦେସନ୍। ଯେନ୍ତା ପାନିକେ ବାହାର କରସନ୍ ସେ ପହଲା ପତାଲି, ସେନ୍ତା ଏଥି ସେଟାକେ ସେ ମେଟେରିଆଲକେ କାଟି କାଟି ବାହାର କରିଦେବା। ତାପରେ ସେନେ ତାକେ ଗୁଟେ ସେପ୍ ମିଲିଗଲା, ପାନି ଯେତ୍କି ବେଶୀ ଥିଲେ ବି। ତ ସେନୁ ତାପରେ ସେନେ ପିଲର ବନାବା ଷ୍ଟାର୍ଟ କରସନ୍। ତ ତାପରେ ଯେତେବେଲେ ସେଟା କମ୍ପ୍ଲିଟ୍ ହେଇଯିବା, ତ ସେଟା ବି ସେ କପରକେ ବାହାର କରିକରି ପିଲରଟା ରେଡ଼ି କରିଦେସନ୍। ଆଉ ଗୁଟେ ଗୁଟେ ଜାଗାରେ କ୍ରେନ୍ ଦ୍ୱାରା ସେ କପର ଡ୍ରମ୍ଟା ମଢ଼ି ନି ହେ ପାନି ଭିତରେ ଦୂରେ ଥିବା ବେଲେ, ତ ସେନେ କାଣା କରାହେସି, ସେ କପର ଡ୍ରମ୍ ବନାଲା ପରେ ସେ ତାର୍ ତଲ୍ ଆଡ଼େ କିଛି ଲୁହାର, ମାନେ ଯେନ୍ତା କି ସ୍ଲିପ୍ ହେବା, ସେନ୍ତା କିଛି ରଡ଼୍ କି ଇଏ ଦେଇ ଦେସି, ଦେଇ ଦେଇକରି ସେଟାକେ ସେନୁ ଢୁଲେଇ ଦେସନ୍। ଆଉ ସିପ୍ ଦ୍ୱାରା ସେଟାକେ ନେଇକରି ଯେନ୍ ଜାଗାନେ ମଢ଼ାବାର୍ କଥା ସେ ଜାଗାନିକେ ନେଇ ଦେସନ୍। ନେଇଗଲା ପରେ ସେ ଜାଗାନେ ସେଟାକେ ପ୍ରେସ୍ କରିକରି ସେଟାକେ ରଖିଦେସନ୍ ଆଉ ତାପରେ ସେଟାକେ ବନାସନ୍। ଆଉ ଆଜିର୍ ଭିଡ଼ିଓ ଥି ଏତ୍କି ନ। ଯଦି ଆପଣମାନଙ୍କୁ ଭିଡ଼ିଓ ଭଲ୍ ଲାଗଲା ଆଉ କିଛି ଜାନବାର୍ ଲାଗି ପାଇଲେ ବେଲେ ଭିଡ଼ିଓକେ ଗୁଟେ ଲାଇକ୍ କରିଦଉନ୍ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକରି ବେଲ୍କେ ଦାବି ଦଉନ୍ ଯେ ଏନ୍ତା ନୂଆ ନୂଆ ଭିଡ଼ିଓ ଆପଣମାନଙ୍କୁ ନିକେ ସବୁନୁ ପହଲା ପହଞ୍ଚବା ଆଉ ଆପଣମାନେ ଦେଖିପାରବେ। ଧନ୍ୟବାଦ।